ଆଜି ଥିଲା ଶୁକ୍ରବାର, ଆଉ ଶୁକ୍ରବାର ଦିନ ଆପଣମାନେ ଜାଣିଛନ୍ ଆମର୍ ଘରେ ନନଭେଜ୍ ଏକା ହେସି। ତ ଦେଖୁନ୍, ଭାତ୍ ବି କେତେ ସୁନ୍ଦର ଛାଡ଼ି ଛାଡ଼ି ହେଇଛେ, ପୁରା ଝାରି ଝାରି ହେଇଛେ। ତାର୍ ସାଙ୍ଗେ ଏଇଟା ଛୋଟ୍ ଝୁରି, ଆଉ ଏଇଟା ସବୁ ପ୍ରକାରର ମିଶା ଝୁରି। ତାପରେ ଏଇଟା କୁଲୁଦ୍ ଦାଏଲ୍, ଆଉ ତାପରେ ସ୍ପେସିଆଲ ମାଛ୍ ତରକାରୀ। ତ ଏଇଟା ମାଛ୍ ବେସାର, ମାଛ୍ ତରକାରୀ, ବଡ଼ ବଡ଼ ମାଛର ତରକାରୀ। ଆଉ ଏଇଟା ଦେଖୁନ୍, ଆଉ ଗୋଟେ ସ୍ପେସିଆଲ ଜିନିଷ୍ ମହି ଝୋଲ୍। ତ ଏଥି ବି ଟିକେ ଟିକେ ବୁନ୍ଦି ପଡ଼ିଥିଲା, ମହି ଝୋଲ୍। ଆଉ ଏନ୍ତା ମହି ଝୋଲ୍ ନା ବହୁତ ବଢ଼ିଆ ଲାଗ୍ସି। ଏଇଟା ମହି ଏ, ଦହି ନିସେ, ମହି ଝୋଲ୍ ଏ। ଆଉ ଦହିନୁ ନା ମହି ଆଉ ଭଲ୍ ଲାଗ୍ସି। ଯଦି ଭଲ୍ ପରଫେକ୍ଟ ବନିଛେ ବେଲେ ମହି ପିତା ବି ନି କରେ ଆଉ ବହୁତ ସୁନ୍ଦର ଲାଗ୍ସି। ତାପରେ ଦେଖୁନ୍, ମୋର୍ ଖାନା ପିନା ବି ରେଡ଼ି ହେଇଗଲା, ଆଉ ଖାଇ ଦଉଛେଁ ଖାନା। ତ କୁଲୁଦ୍ ଦାଏଲ୍ ତ ହେନ୍ତା ହିଁ ମତେ ବହୁତ ଭଲ୍ ଲାଗ୍ସି। ମୋର୍ ସବୁଠାରୁ ଫେଭରାଇଟ୍ ଦାଏଲ୍ ଏ କୁଲୁଦ୍ ଦାଏଲ୍, ମତେ ହେତେ ଭଲ୍ ଲାଗ୍ସି କୁଲୁଦ୍ ଦାଏଲ୍। ଆଉ ଏନ୍ତା ମାଛ୍ ହେଇଥିଲେ ତ ପୁରା ସମସ୍ତଙ୍କର ଅତକା ଅତକା ଭାତ୍ ଯାଏସି, ଆଉ ତାର୍ ସାଙ୍ଗେ ସାଙ୍ଗେ ଦହି ମହି ହେଇଥିଲେ ଆଉ ନି କହୁନ, ପୁରା ଡବଲ୍ ତାର୍ ଖାନାର ଟେଷ୍ଟ ବଢ଼ି ଯାଏସି। ଆଉ ଦେଖୁନ୍, ଛୋଟ୍ ଝୁରି, ସୁଖା ଝୁରି ନି ସେ, ଛୋଟ୍ ଝୁରି, ଛୋଟ୍ ଝୁରିକେ ଏନ୍ତା ବେସାର ଦେଇକରି ଫ୍ରାଏ କଲା ବେରି କରିଥିଲି, ପୁରା ସୁଖା କରି ଭାଜିଥିଲି। ଆଉ ଏଇଟା ବଡ଼ ମାଛ୍। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଫଲୋଟେ କରବାର୍ ଲାଗି ନି ଭୁଲବେ, ଫଲୋଟେ କରିଦେବେ, ଲାଇକ୍ଟେ କମେଣ୍ଟଟେ କରବାର୍ ଲାଗି ବି ନି ଭୁଲବେ, ଲାଇକ୍ଟେ କମେଣ୍ଟଟେ କରିଦେବେ, ଆଉ ସେୟାରଟେ ବି କରିଦେବେ, ସେୟାରଟେ କରବାର୍ ଲାଗି ନି ଭୁଲବେ।